ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ଆମର ଆଜି ନାସ୍ତା ହେବା ଦେଶୀ ଭୁଜା ମୁଠେ ଆର୍ ଲବଙ୍ଗ ଗୁଟେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆର୍ ଆଜି ଇଟା ଟାଇମ୍ ହେଇଗଲାନ 7 ବାଜିକି 57 ମିନିଟ୍, ବେଲେ 8 ପାଖାପାଖି। ଆମର ସିଆଡ଼େ ଭାତ ବି ହେଇ ଆସଲାନ। ଆରୁ ଆଜ୍ଞା ଏଇଟା ଯିବେ, ବାହାରୁଛନ୍, ମଟନ୍ ଫଟନ୍ କେନେ କାହା କାହାକେ ଫୋନ୍ କରିଛନ୍ ଯେ ଆନି। ଏଇଟା ଫିର୍ ଖାଇବାରଟା ଆମର, ମୁଇଁ ଦେଶୀ ଭୁଜା ମୁଠେ ଖାଇମି ବୋଲଛେ। ସକାଲୁ ଇଟା ଦାଦା ଯାଇଥିଲେ ଖେତ୍ ଆଡ଼େ, ଆନିଛନ୍ କର୍ଲା, ତାପରେ ଯେ କଙ୍କରୁ, ତାପରେ ଯେଟା ସେ ଛତି ଯେନ୍ ବିହିଡ଼େନ୍ ଛତି, ମୁଇଁ ଧୋବ୍ ଛତି ବୋଲସିଁ, ସେଟା ଜାଏଁତ୍ ଛତି ହଉ। ବିହିଡ଼େନ୍ ଛତି, ଭୋଦ ମଙ୍ଗଲିଆ ଛତି, ଅସିନ୍ ମଙ୍ଗଲିଆ ଛତି ବୋଲଥୁସନ୍ କି ନି, ହେଥିର୍ ଲାଗି ମୁଇଁ ଧଲା ଛତି, ଜଙ୍ଗଲ ଛତି ବୋଲସିଁ, ଖେତ୍ ଛତି। ଆଉ ଇଟା କାଣା ରାନ୍ଧମା ଯେ, ଛତି ରାନ୍ଧମା, ଆର୍ ଆଜ୍ଞା ଯାଇଛନ୍ ମଟନ୍ ଆନି, ରାନ୍ଧମା, ଭାତ୍ ହେଇଗଲାନ। ହେଲା। ସମ୍ବଲପୁର ପାଖେ ଗୁଟେ ଜଙ୍ଗଲ ଅଛେ କେଁ ରେ? ବହୁତ ପ୍ରାଣୀ ବାସ କରସନ୍। ହେନେ ସିଂହଟେ ଅଛେ? ସତେ ଅଛେ? ଅଛେ ଦାଦି ତ? ସବୁ ଦେଶୀ ଜିନିଷ୍। ମେଘ ବାଦଲ କେତେ କାଣା, ଲାଇନ୍ ପଲେଇ ଯାଇଛେ ବୋ, ନି ଆଏବାର୍ ତେ। ମାଷ୍ଟ୍ରେ ଫିର୍ ଯାଇଥିଲେ କାହିଁ। ଜଣା ନି ପଡ଼ବାର୍ ଯେ ନିଅ ସିଆଡ଼େ, ମୁଇଁ କାଁ କରମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର୍ ଗୁଟେ ଫ୍ରେଶ୍ ନ୍ୟୁ ବ୍ଲଗ୍ ଭିଡ଼ିଓରେ। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା ନ। ହେଟା ତ ଭାତ ହେଇଛେ, ଆରୁ ଆମର ତ ଆଜି କାଣା ରାନ୍ଧମୁ କାଣା ନି ଯେ ବେଲେ ହେଟା ଆଜ୍ଞା ଫିର୍ ମଟନ୍ ଧରିକିରି ଆସଲେନ। ଆରୁ ଆଜି ଫିର୍ ମଙ୍ଗଳବାର, ଆରୁ ତାରିଖ ହେଇଗଲାନ 10 ତାରିଖ। ଆଜି ତ ସ୍କୁଲ ମାନେ ଛୁଟି। ଆକ୍ଚୁଆଲି ଗଭର୍ନମେଣ୍ଟ କେନ୍ଟା କେତେଟା ତିନିଟା ଡିଷ୍ଟ୍ରିକ୍ଟ କେନ ଛୁଟି ଦେଇଛେ କାଁ ହେଲେ, ନୂଆପଡ଼ା, କଳାହାଣ୍ଡି ଆର୍ ବଲାଙ୍ଗୀର, ସବୁଆଡ଼େ କେଁ? ସବୁଆଡ଼େ ନାଇଁ, କାଁ ଭାଁ କେନ୍ କେନ୍ ଜାଗା ମାନକୁ ଫିର୍ ଖୋଲିଛେ। ଆରୁ କେନ ଗୁଟେ ଇଏ ମୁଇଁ ନ୍ୟୁଜ୍‌ରେ ଦେଖୁଥିଲି, ବର୍ଷାର୍ ଲାଗି ଫିର୍ ସେ ଜାଗାରେ ଛୁଟି ବୋଲୁଥିଲା। ହେଟା ଛୁଆମାନେ ସ୍କୁଲ ନି ଆସନ୍ ବେଲେ ତ ଛୁଟି, ଆରୁ କାଣା କହେମା। ହେଟା ତ ଭାତ ହେଇଗଲାନ ଆମର, ଆଉ ମଟନ୍ ରାନ୍ଧମା, ଆରୁ ଫିର୍ କି, ଆରୁ ମୁଇଁ ହେଟା ଗାଧି ପାଧି ସାରିଲିନ, ପୂଜା ପାଠ ତ ମୋର୍ କରବାର୍ ନାଇଁନ। ଆଜ୍ଞାଙ୍କୁ ହେଟା ଗାଧ ପୂଜା ପାଠ ଟିକେ କରବ ବୋଲଛେ। ଆରୁ ନିନି ତ ସିଆଡ଼େ ବୁଲି ଯାଇଛେ, ବାବୁ ବି ହେଟା ବାସି ପଖାଲ୍ ଖୋଇଦେଲାନ, ବାପା ଖେତ୍‌ନୁ ଜୁରି ଜୁଡ଼େ ଆନିଥିଲେ କିନି, ସେଟାକେ ଭାଜି ଦେଲେ ତାର୍ ଝିଅ ବୋଇଲେ ପଖାଲ୍ ଖାଇମି ବୋଇଲା, ପଖାଲ୍ ଖାଇଦେଲା। ନିନିନୁ ବାବୁ ବେଶୀ ବିଲେଇ କିନି, ଆରୁ ନିନିନୁ ବାବୁ ବେଶୀ ବିଲେଇ, ନିନି ହେତ୍କି ବିଲେଇଟା ନି ସେ, ବେଲେ ସେ ତ ପନିର୍ ହେଲେ ବହୁତ ତାର୍ ଫେଭରାଇଟ୍ ଏ ନିନିର। ଏ ମାଛ ମାଂସ ହେତ୍କି ପସନ୍ଦ ନାଇଁ, ବାବୁ ବେଲେ ବହୁତ ପୁରା ତାର୍। ଆରୁ ହେଟା ଆଜ୍ଞା ଯାଇକରି ଆଠଗାଁନୁ ଧରି ଆସଲେନ ମାଂସ ପୁରା। ଚାଲୁନ୍, ଆଜିର୍ ବ୍ଲଗ୍ ଭିଡ଼ିଓକେ ଏଇନେ ଷ୍ଟାର୍ଟ କରିଦେମା ନ। ଆଶା କରୁଛେଁ ଆଜିର୍ ବ୍ଲଗ୍ ଭିଡ଼ିଓ ବି ଆପଣମାନଙ୍କର ସପୋର୍ଟର ହେବା ବୋଲିକିରି। ଆରୁ କାଣା କହେମି, ହେଟା ତ ଲାଇନ୍ ଫିର୍ ପଲେଇ ଯାଇଛେ, ମସଲା ଟିକେ ବାଟତାଁ ଗ୍ରାଇଣ୍ଡର ଥି ବୋଲୁଛେ ଯେ ଇନଭର୍ଟର ଥି ବାଟବ ଯେ ପୁରା ଟିଉ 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 ଲୋଡ୍ ନେବା ଯେ ପୁରା ସେ ଆମ୍ବୁଲାନ୍ସ ଗାଡ଼ି ଆଏଲା ଏନ୍ତା କି ଛୁଟି ଯିବାନ। ଆର୍ ବେଶୀ ମସଲାଟା ଭଲ୍ କରି ହୋଇ ନି ଭଲିଆ ଲାଗ୍ସି। ଆରୁ ଠିକ୍ ଅଛେ, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କାଣା କାଣା କର୍ମା ରନ୍ଧା ବଢ଼ା ସବୁ। ଆଜି ତାର୍ ମାନେ ଆମର୍ ବାସି, ନୂଆଖାଇ ବାସିଟା ଆଜି ରବିବାର ଥିଲା ନା, ତାପରେ ସୋମବାର ପଡ଼ଲା, ତାପରେ ଆଜି ମଙ୍ଗଳବାର। ମଙ୍ଗଳବାର, ବୁଧବାର 2 ଦିନ ବାସି ତିଆସି ମନା ହେବା। ନି ହେଲେ ଧର ଯଦି ବି ସୋମବାର ହେଇଥିତା ନୂଆଖାଇ ବେଲେ ମଙ୍ଗଳବାର, ବୁଧବାର ମନା ହେଇଥିତା, କି ମଙ୍ଗଳବାର ହେଲା ବେଲେ ବୁଧବାର, ଗୁରୁବାର ହେନ୍ତା ହେସି କିନି। ଆରୁ ଆକ୍ଚୁଆଲି ସୋମବାରଟା ପଡ଼ିଗଲା ବୋଲି ମଝି ଏଟା ଭ୍ୟାକେନ୍ସି ପଡ଼ିଗଲା। ହେଟା ତ କାଲି ଆମର୍ ନିକେ କହେରା ଆନି ଦେଇଥିଲେ ନୂଆଖାଇ ଚୂଡ଼ାକୁଣା, ସେ ଆନି ଦିଅନ୍ ମା ଥିଲା ବେଲେ। ଆମର୍ ଘରେ ଆକ୍ଚୁଆଲି ସେ କାମ୍ କରୁଥିଲେ କିନି, କାମ୍ କରୁଥିଲା ଦିନୁ ଏତେ ମିଶି ଯାଇଥିଲେ ସବକର୍ ସାଙ୍ଗେ ଯେ ସେଦିନୁ ପୁରା ସେ ଚୂଡ଼ାକୁଣା ଆନି ଦେନ୍ ବେଲେ ମାମୁଁ ଘର୍ ମାନେ ଚୂଡ଼ାକୁଣା ଆନି ଦେସନ୍ କିନି, ବେଲେ ମା'କେ ସେ ନନା ବୋଲନ୍, ଝିଅ ବୋଲନ୍। ଆର୍ ଆମର୍ ମାମୁଁ ଘରର ତ ଛିର୍ ନିନ କି ଭେଲୁ ନିନ ଆମର୍ ମାମୁଁ ଘର୍ ବେଲେ। ଆମେ ଆକ୍ଚୁଆଲି ଇଟା ଆମର୍ ମାମୁଁ ଘର୍ ଗାଁରେ ଆସିକରି ରହୁଛୁ। ଡାହିମାଲ୍ ଯେନ୍ଟା ମୋର୍ ମା'ର, ମୋର୍ ଶାଶୁର, ତାକର୍ ମା ଘର୍ ଗାଁ। ବାକି ତାକର୍ ମା ଘରର କିଛି ଭେଲୁ ହେନ୍ତା କିଛି ନାଇଁନ। କେଭେ ଚୂଡ଼ାକୁଣା ତ ଦୂରର୍ କଥା, କାଣା କହେମି, କହେବାରଟା ବି ଭିଡ଼ିଓରେ ଭଲ୍ ନାଇଁସେ। ଆରୁ ସେମାନେ ତ ଏନ୍ତା ଫ୍ୟାମିଲିରେ ଯେ ନୂଆ ବି ନି ଖାଇ କି ଘରେ ଦେବତା ପୂଜାଟେ ବି କାଣାଟେ ବି ନି କରି, କାହାର ବୁରାଇ କରବାର୍ ନାଇଁନ। ଆରୁ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଆଜି ଦିନ ଭରର ଭିଡ଼ିଓ ଦେଖମା, ଚାଲୁନ୍। ଚାଲିଛେ ମୋର୍ ମସଲା ବଟର ଗ୍ରାଇଣ୍ଡର ତ ମୋର୍ କାଁ ହେଲା ଯେ ସେ ସଫା କଲା ଦିନୁ ଟିକେ ଟିକେ ବନ୍ଦ ହେଇଯାଉଛେ ମଝିରେ ମଝିରେ ଘାଏ ଘାଏ। ମାଂସ ରାନ୍ଧମି, ଚିନି ଟିକେ ପକେଇ ଦେଇଛେଁ, କାଏଁ ଲାଗି ନା ତ ମାଂସ ଟିକେ ଟାଣ ଲାଗୁଛେ ପୁରା ବହୁତ କିନି। କାଟ୍ଲା ବେଲେ ଏଇଟା ଦୁଇ ଭାଗ କରି ରାନ୍ଧମା ବୋଲୁଥିଲି ଏଛେନ୍ ରାତି ଯେ, ଏକା ସାଙ୍ଗେ ତ ରାନ୍ଧିଦେମି ବୋଲୁଛେଁ ମୁଇଁ। ଆମେ ନ ସବୁ। ମସଲା କଷା। ତେଲ୍ ଟିକେ ଅଧିକା ହେଲା ବଲି ଲାଗୁଛେ। ପୋଡ଼ା ପାଗରେ ବଏଲେ ତ ତେଲ୍ ଅଧିକା ହେଲେ ଯଦି ହେସି କିନି। ମସଲା ମସଲି ବି ସବୁ ଏଇଟା, ସବୁ ପ୍ରକାରର ମସଲା ଏଇନା ପଡ଼ିଛେ, ଆର୍ ସବୁ ବାଟିଛେଁ ସବୁ। ତେଜ୍ ପତର୍ ପୁତରାନ ସବୁ ମସଲା ତ ଏତେ ବେଲୁ ପୁରା କେଜନ୍ ବାସ୍ନା ହେଲାନ ଯେ ନି କହନ। ମଟନ୍ ହେଇଛେ, ଆ ଖାଇବୁ ଆନି ବଲସି କେଁ ରେ, ହେନ୍ତା ସର୍ଟଟେ ବନାମା। ଏଟା ଚାଲଲାନ ମୋର୍ ମଟନ୍, ଆର୍ ସିଆଡ଼େ ଗ୍ୟାସ୍ ଆଡ଼େ ପାଏନ୍ ଟିକେ ବସେଇଛେଁ, ଗରମ୍ ପାଏନ୍ ଟିକେ ଦେମା ବୋଲିକରି। ଛତି ଟିକେ ରନ୍ଧା ହେଇଛେ, ମିଲଲାଟା ଛାଡ଼ବ କେନ୍ତା? ଛତି ହେଲେ କଢ଼ ଛତି କମ୍ ମସ୍ତ ଲାଗୁଛେ, ହେଲେ ଯେ ଛାଡ଼ବ। ଏଟା ଫିର୍ ଆଲୁ କାଟିଛେ, ଆଜି ଗୁଟେ ଆମର୍ ଚାଲିଛେ ମୋର୍ ମଟନ୍ ଆଲୁ ଝୋଲ। ଏଟା ଫିର୍ ବଁସ୍ ନି ଦେବାର୍ ତେ ଦେଇଦେମା ଏଛେନ୍। ବଁସ୍ କାଣା କି ବେଲି ଯାଏସି ତ ପଛେ ଦେଲେ ଭଲ୍ ହେସି। ପାଏନ୍ ଦେମା ଫିର୍। ଆଉ ହଁ, ଦେଖୁନ୍ ଫ୍ରେଣ୍ଡସ୍, ଇଟା ମୁଇଁ ତ ମାଂସ ବସେଇ ଦେଇକରି ତରସର ଗାଁ ଖୁଲକେ ଆବାଜ ଶୁନିକରି ଇଟା ଦୌଡ଼ି ଆସଲି। ଦେଖଲି ବେଲେ ଇଟା ଆମର୍ କଲେଜ ଛକର ବାବୁମାନେ ଗଣେଶ ପୂଜା କରିଥିଲେ କିନି, ବେଲେ ମହାପ୍ରଭୁଙ୍କୁ ବିସର୍ଜନ କରବେ ବେଲେ ପ୍ରସେସନ୍ ଶୋଭାଯାତ୍ରାରେ ଇଟା ଆମର୍ ଗାଁ ଭିତରକେ ବୁଲେଇ ଆନିଛନ୍। ଆରୁ କଲେଜ ଛକ୍ ବଏଲେ ଇଟା ମହିମୁଣ୍ଡା କଲେଜ ଛକ୍ ବଏଲେ ସାମ୍ନାରେ ନି ପଡ଼ସି କେନ୍ଟା, ହିମାଲକେ ଆସ୍ଲା ବେଲକେ ଭିତରକେ ସାମ୍ନାରେ ଗୁଟେ ପଡ଼ାଟେ, ହେ ପଡ଼ାର ବାବୁମାନେ ସବୁ ଇଟା। ଆରୁ ଦେଖୁନ୍, ସବୁ ବାବୁ ସମାନ ଡ୍ରେସ୍ ପିନ୍ଧିଛନ୍ ଆର୍ କଲେଜ ଛକ୍ ବି ଲେଖା ହେଇଛେ ତାକର୍ ସାର୍ଟର ପଛ୍ ସାଇଡ୍ରେ। ଆଉ ଇଟା କାଣା କାଣା ନାଚୁଛନ୍ ଯେ ବୁଆ, କିଏ ଜାନେ, ମୁଇଁ କିଛି ନି ଜାନି ପାରୁଥାଇ ଇମାନଙ୍କର୍। ଆରୁ ହେଟା କପିରାଇଟ୍ ପକାସି ବୋଲିକରି ଅରିଜିନାଲ୍ ସାଉଣ୍ଡକେ ଅଫ୍ କରି କରି ଭଏସ୍ ଓଭର୍ ଦେଇ ଦଉଛେଁ। ଆର୍ ଆଶା କରୁଛେଁ ଆପଣମାନେ ଇ ଜିନିଷ୍କେ ଟିକେ ଇଗ୍ନୋର କରବେ। ଆରୁ ଅରିଜିନାଲ୍ ସାଉଣ୍ଡ ଦେବ ବୋଇଲେ ହେଟା ତ ବାଜିଯିବା। ଇଟା ହରେ ରାମ ହରେ କୃଷ୍ଣ ବି କୀର୍ତ୍ତନ ହଉଥିଲା, ମହାପ୍ରଭୁଙ୍କର ନାମ ସଂକୀର୍ତ୍ତନ ହଉଥିଲା। ବାକି ଜଣା ନି ପଡୁଥାଇ ଯେ ମହାପ୍ରଭୁଙ୍କର ନାମ ସଂକୀର୍ତ୍ତନ ହଉଛେ ବୋଲି। ଏଭର୍ ନାଚି ଡେଗି ମାନକୁ କାଣା କହେବ, ଯେନ୍ ଷ୍ଟାଇଲର ନଚା ଡେଗା କରୁଛନ୍ ପିଲାମାନେ ଯେ ନି କହନ ରେ ବୁଆ। ବାକି ବଢ଼ିଆ ଭଲ୍ ଲାଗଲା, ସଭେ ସମାନ ଡ୍ରେସ୍ ପିନ୍ଧିକରି ଯେନ୍ ଫୁଲ୍ ଏନ୍ଜୟ କରୁଥିଲେ। ସେମାନେ ବି ନାଚବାର୍ ଲୋକ୍ ବି ଏନ୍ଜୟ କରୁଥିଲେ ଆର୍ ଆମେ ଦେଖବାର୍ ଲୋକ୍ ବି ଏନ୍ଜୟ କରୁଥିଲୁ। ଭଲ୍ ଲାଗଲା ହେଥିର୍ ଲାଗି। ଆରୁ ଇଟା ଯିବେ ଆମର୍ ଗାଁର ପୁରା ଲାଷ୍ଟ ତକ୍, ଆଉ ଫିର୍ ଫିରବେ ଆରୁ ମହାପ୍ରଭୁଙ୍କୁ ନେଇକରି ହେଟା ବିସର୍ଜନ କରବେ। କେତେ ବଢ଼ିଆ ଯେନ୍ ଗାଁରେ ପୂଜା ପାଠ ହଉଥିସି, ସେ ଗାଁ ଗହଲି ଲାଗୁଥିସି। ଫିର୍ ସେ ଜିନିଷଟା ବନ୍ଦ ହେଇଯିବା, ବିସର୍ଜନ ହେଇଯିବେ ବୋଇଲେ ଗୁଟେ ଫିର୍ କେନ୍ତା ଖରାପ ଲାଗ୍ସି, ଭଲ୍ ନି ଲାଗେ, ସବୁଆଡ଼େ ତୁମତାମ ଭଲିଆ ଲାଗିଯାଏ। ଆମର୍ ଘରେ ଏଇଟା ସଭେ ବାହାରି କରି ଟିକେ ଦେଖୁଥିଲୁ ଠିଆ ହେଇକରି ଗାଁ ଖୁଲି। ଆରୁ ଯିବେ ହେନ୍ତା କରି ତାର୍ ମହାପ୍ରଭୁଙ୍କୁ ବିସର୍ଜନ କରିନେ। ବେଶୀ ତେଜ୍ ମସଲା ୟୁଜ୍ ନି କର ବୋଇଲେ ବି ୟୁଜ୍ ହେଇଯାଏସି ନ, କାଣା କର୍ମା ହେଲେ। ପରଟା ମାନେ ଯେନ୍ତା ରାନ୍ଧଲା ବେଲେ ଦିସି। କାଣା ଗା? ଗରମ ହେଲାନି ପାଏନ୍। ଆମର୍ ଘରେ କିଏ ପ୍ରେସର୍ ରନ୍ଧାକେ ପସନ୍ଦ ନି କରନ୍, ହେଥିର୍ ଲାଗି ପାଏନ୍ ଟିକେ ସିଝୁ ଟିକେ। କେତେ ସିଝି ତ ସାରିଛେ ଅଟୋମେଟିକ୍, କେତେ ଗା ଅଧା ଘଣ୍ଟା ହେଇଗଲେ ହେଇଯିବା। ମାଂସ ତୁନ୍ ହେଇଗଲା ରେଡି। ଆରୁ ତ ବାରିଆଡ଼େ ଟିକେ। ଆରୁ ବାପା ଆନିଥିଲେ ଖେତ୍ନୁ ମାଛ୍ ଦୁରା ଏତ୍କି ନ ଇଟା। ବେଲେ ହେଟା ଫିର୍ ଦାଦା ଆନଲେ ନ ଇହାଛିନ୍ ମାଂସ ଆରୁ ରକ୍ତି। ବେଲେ ଏତ୍କି ମାଛ୍କେ ଆର୍ ଫିର୍ କେନେ କାଁ କର୍ମୁ ବଏଲୁ, ଆର୍ ସେ ଇଟା କାଣା ଗା ମୁଇଁ ନେଇ ଦଉଛେଁ ଇଟା କେନିକେ, ସେ ମାଛ୍ ମାନକୁ ନେଇ ଦଉଛେଁ, ସେ ଆମର୍ ମାଗୁର୍ ମାଛ୍ ମାନକୁ ଖାଇବେ କେଁ ବୋଲିକିରି ବାରିଆଡ଼େ ଚୁଆଁକି ଇଟା। ଏଟା ମାଛ୍ ଦୁଇଟା ମୁଇଁ ସେ ଆମର୍ ଇ ମାଗୁର ମାଛ୍ ମାନକୁ ନେଇ ଦଉଛେ, ଖାଇବେ କେନ୍ତା ଯେ। ବାପା ଏଇଟା ଖେତ୍ନୁ ଆନିଥିଲେ ଯେ ଏତ୍କି କେ ଏଇଟା କାଣା କର୍ମୁ ବଏଲୁ। ଏତ୍କି କେ ବି କରିଦେଲେ ହେସି ଯେ କାଣା କି ଏଇଟା, ଦାଦା ଫିର୍ ଏଛେନ୍ ମାଂସ ଆନଲେନ ଆର୍ ରଖି ଦେଇଛନ୍ କେନୁ ଯେ। ବେଲେ ସକାଲର୍ ମାଂସ ତ ଅଛେ, ହେନ୍ତାନ। ଆରୁ ଦେଇଦଉଁ, ଖାଇବେ। ନାନୀ ହେଟା ନେଇ ଦିଅ, ଖାଇବେ ବୋଇଲେ ତ ବା, ଖାଇବେ କି ନି ଯେ କିଏ ଜାନେ। ଇ ବା, ଆବାଜ ତ ହେଇଗଲା ପୁରା ଦୌଡ଼ି ଆଇକରି ଝାମ୍ପି ନଉଛନ୍ ଭଲିଆ ଲାଗୁଛେ। ଏ ଦେଖି ଦେଖ, ଭାତ କେତେ ଅଛି, ହେତ୍କି ଖାଇବୁ କେଁ, ଦେଖ। ଦେଖ, ନାଇଁ, ନାଇଁ, ଫିର୍ ଇଟା ରକ୍ତି କେ ଦେଇକରି ଭାତ ଖାଇମି ବୋଲୁଛି, ଭାତ। ଦେଖ, ଗନ କେ ଦେଖ। ଭାତ ପାଏନ୍ ବସା ହେଇଛି କି ନି, ନି ହେବାର୍ ତେ। ସକାଲର୍ ମାଂସ ତ ଏନ୍ତା ଦିଶୁ ବି ନି ଥାଇ। ଇଟା ବଡ଼ ମିର୍ଚା। ଏଛେନ୍ ଆନଲା ମାଂସ କେ ଟିକେ ଭାଜି ଦଉଛୁଁ, ଆର୍ ଇଏ ଫ୍ରିଜରେ ରଖି ଦେଇଛୁଁ ବୋଲୁଛୁଁ। ବଁସ୍ ଗୁଟେ ଗୁଟେ ଅଛେ, ତେଲ୍ ନି କାଢ଼ି। ହଲ୍ଦି ଟିକେ ବି ଲଗାସନ୍ କେଁ ଯେ ବୋ? ନୁନ୍ ନୁନା ନି ଲଗନ୍, ଖାଲି ହଲ୍ଦି ନି କେଁ? ଏଛେନ୍ ଫିର୍ ଆମର୍ ମଟନ୍ ଆର୍ ରକ୍ତି ମୁଇଁ କମ୍ ଖାଇମି ବୋଲି କମେଇଛେଁ ବା। ଜହ ଖାଇଲେ ବି ଭଲ୍ ନି ଲାଗେ ହେନ୍ତା କିନି। ନୁନ୍ ମିର୍ଚା ଟିକେ ଖାଇବା। ଖବାର୍ ସରଲା ଫ୍ରେଣ୍ଡସ୍, ଆରୁ ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରବେ। ଆରୁ ଟାଇମ୍ ବହୁତ ହେଇଗଲାନ। ଆଜି ସିରିଏଲ୍ ଟିକେ ପୁରୁଣା ଦିନର୍, ପୁରୁଣା ସିରିଏଲ୍ ଟିକେ ଦେଖୁଥିମି, ଯେନ୍ଟା କି ମୁଇଁ ହାଇସ୍କୁଲ କି +2 ପଢ଼ଲା ବେଲର୍ ସିରିଏଲ୍ ଟିକେ। କି ବିହା ହେଇଥିଲି ନ ଯେ ମୋର୍ ବି ମନେ ନି ପଡ଼ବାର୍। ହେନ୍ତା। ଠିକ୍ ଅଛି, ରହୁଛେଁ ଟିକେ। ବାଏ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସିଲିଆ ବୁଢ଼ା। ଭଲ୍ ହେଇକରି ଥିମା ବେଲେ ଫିର୍ ଗୁଟେ କାଲକେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା।